ହ୍ୟାଲୋ ଗାଇସ୍, ମୁଇଁ ଉମ୍ମିଦ କରୁଛେଁ ତମେ ଭଲ୍ ହିଁ ଥିବ, ମୁଇଁ ବି ଭଲ୍ ହିଁ ଅଛେଁ। ତ ଆଜି 10ଟା ହେଇଗଲା ନା, ଏତେ ଲେଟ୍ ନେ ମୁଇଁ ଭିଡ଼ିଓ ବନଉଛେଁ। କାଁ କର୍ମା, ସକାଲନୁ ଉଠଲା ମୋର୍ 5 ବଜାନୁ ମୁଇଁ ପଲେଇଥିନି ଗୁଟେ ଗାଁକେ, ଲଙ୍କାଗଡ଼, ଆମର୍ ପାଖନୁ ହେବା ବନେଧୁର। ତ ଆସୁ ଆସୁ ଲେଟ୍ ହେଇଗଲା। ତ ତମେ ଦେଖୁଥିବ, ମୁଇଁ ଆମର୍ ଚୁଆଁ ପାଖେ ଅଛେଁ। ଇ ଚୁଆଁ ନାଇଁ ସଜାବା, ତା ପଇସା ପତର୍ ନାଇଁ ହେବା, ତମେ ଦେଖୁଥିବ ଏଇଟା। ତ ଆମର୍ ଘର୍ ପଛକେ ଅଛେ ହେଦେ। ତ ଚାଲ, ଆମର୍ ଘରକେ ଯିମା, ପଖାଲ ମାଗମା, ମତେ ଖୁବ୍ ଭୋକ୍ ଲାଗଲା ନା, ପଖାଲ ଦେବେ କି ନାଇଁ, କାଣା ରାନ୍ଧିଛନ୍, କାଣା ନାଇଁ, ଚାଲ ଆସ ଦେଖି ଯିମା। ତ ଗାଇସ୍, ଚାଲ ଯିମା। ଖୁବ୍ ଭୋକ୍ ଲାଗିଗଲା ନା, ଏତେ ଭୋକ୍ ଲାଗଲା ନା ଯେ କୁହ ନାଇଁ ନା। ମୁଇଁ ଆଚ୍ଛା ଘରେ ଥିତି ବୋଲେ ସିନା ମୁଇଁ ଜଲ୍ଦି ଖାଇକରି ତମକେ ଭିଡ଼ିଓ ବନେଇଥିତି କି ନାଇଁ ଖାଇକରି ଭିଡ଼ିଓ ବନେଇଥିତି। ମୁଇଁ ଯାଇଥିଲି ଲଙ୍କାଗଡ଼ ନା, ତ ସେଥିର୍ ଲାଗି। ତ ଚାଲ, କାଣା ରାନ୍ଧିଛନ୍, କାଣା ନାଇଁ ଦେଖମା, ଦେବେ କି ନାଇଁ ଦେବେ ଯେ କିଏ ଦେଖିଛି। ଦେଖୁଥିବ ଇଆଡ଼େ ଆମର ରାସ୍ତା, ଆର୍ ଏଇଟା ବସିଛନ୍ ମୋର୍ ଭଉଣୀ। ଦେଖୁଛ ତ, ସକାଲୁ ଉଠଲା ମୋର୍ କାମ ନାଇଁ ଧନ୍ଦା ନାଇଁ, ପୁରା ଖାଲି ବୁଲି ଝୁଲବାଟା ଇଚ୍ଛା। ଏଇଟା ମୋର୍ ଭଉଣୀ, ଆମ ଘର ପାଖରେ ଅଛନ୍, ହାଏ କରିଦେ। ତାପରେ ଏଇଟା ଦେଖୁଛ ମୋର୍ ଭାଇ, ପୁରା ଖାଇ ଦେବାର ଆରମ୍ଭ କଲା ନା, ଦେଖୁଛ ତ, ଦେଖୁଥିବ। ଦେଖୁଛ? ହ୍ୟାଲୋ କହିଦେ, ଲାଇକ୍ କର, ଲାଇକ୍ କର ବଲ। ଲାଇକ୍ କର। ସବସ୍କ୍ରାଇବ କର। ସବସ୍କ୍ରାଇବ କର। ମୋର୍ ନାତିକେ ସାହାଯ୍ୟ କର। ସାହାଯ୍ୟ କର। ସପୋର୍ଟ କର। ଆଉ ଦେଖୁଥିବ ଏଇଟା ମୋର୍ ମା, ମତେ ବହୁତ ଟେନସନ୍ ହେଇଯାଉଛି, ଖାଲି ଭିଡ଼ିଓ ଭିଡ଼ିଓ ବନଉଛୁ, ନାଇଁ ଖାଇ କରି ନାଇଁ ପିଇ କରି ବୋଲୁଛନ୍। ମୋର୍ ଭାଇ ସପୋର୍ଟ ଦିଅ, ଆର୍ ମୋର୍ ମାକେ ମୋଟିଭେସନ୍ ମୁଇଁ କରବାର୍ କୋସିସ୍ କରମି, ତମେ ସପୋର୍ଟ ଦେବ ମୁଇଁ ବହୁତ ଆଗକେ ଯିମି। ଦେଖୁଥିବ, ଦେଖ କେନ୍ତା ଟେନସନ୍ ହେଇଯାଉଛି, ଦେଖୁଛ। ଯେନ୍ତା କି କାଣା ଭିଡ଼ିଓ ବନାଲେ କାଣା ଏନ୍ତା ମିଲବା। ମୋର୍ ଭାଇ ତମେ ସପୋର୍ଟ ଦେବ ସବୁ କିଛି ମିଲବା। ଦେଖୁଥିବ ଏଇଟା ଆମର୍ ଘର୍। ତ ମା, ମୋର୍ ପଖାଲ ଦେ, ଶୁଣୁଛେ କି ନାଇଁ ନା? ତମର୍ ଘର୍ କାଁ ତ ରାନ୍ଧିଛନ୍? ଆମଟା ଜହ୍ନି ଆର୍ ମାଖନ୍ ପତର୍। ତ ଚାଲ, ଜହ୍ନି ଆର୍ ମାଖନ୍ ପତର୍ ରାନ୍ଧିଛୁ ବୋଲୁଛନ୍, ମୋର୍ ଝିଅ ଘରକେ ଯାଇ ଦେଖମା, ସେ କାଣା ଦେମି ବୋଲୁଛେ କି ନାଇଁ ଦେମି, କାଣା ବୋଲୁଛେ, ଚାଲ ଯାଇ ଦେଖମା। ତ ଗାଇସ୍, ମୁଇଁ ଆସିଗନି ମୋର୍ ଝି ଘରକେ, ତୁନ୍ ମାଗମା କାଣା ଦେବେ କି ନାଇଁ ଆସ। ଝି, ତୁଇ ରାନ୍ଧିଛୁ? ଓଏ, ମଖନା ପତର୍। ମଖନା ପତର୍? ଓଏ, ଏখানে ଜହ୍ନି ମିଶାଇଛେ। ଜହ୍ନି ମିଶାଇଛେ? ଓଏ। ତୁନ୍ ଟିକେ ଦେବୁ କି? ଦେ ମା। ଏଟା ରାନ୍ଧି ଚାଲିଛେ କି? ଓଏ। ତ ଗାଇସ୍, ତମେ ଦେଖୁଥିବ ବର୍ତ୍ତମାନ ରାନ୍ଧା ଚାଲିଛେ, ତୁନ୍ ବି ନାଇଁ ହେବାର୍ ତା। ଓଏ। ତ ତୁନ୍ ହେଲେ ଦେବୁ ଝି, ହେଲା? ମୁଇଁ ପଖାଲ ଖାଇମି, ହାଁ? ହଁ, ହଁ। ତ ଦେଖୁଥିବ ମୋର୍ ଭଏନ୍ ବି ପଛେ ପଛେ ପଲେଇ ଆଇଲା। ତ ଗାଇସ୍, ତୁନ୍ ମାଗଲା କେ ତମେ ଦେଖୁଥିବ ବର୍ତ୍ତମାନ ତୁନ୍ ରାନ୍ଧା ଚାଲିଛେ ବୋଲିକରି କହିଲେ ଅଛନ୍। ତ ଦେଖୁଥିବ ଯେନ୍ କୁକୁରା ଯେନ୍ଟା ନାଇଁ ଖାଉଛେ କି, ହେଟା ଗାଏ କେ ଆଇଲେ ଦେସନ୍ ଇନେ, ମାନେ ଇନେ ରଖିଥିସନ୍ ମାମା ଘରେ, ବହୁତ ଗାଏ ଅଛେ, ମାନେ ଏଡ଼େ ଏଡ଼େ ଦାମୀ ଲୋକ୍ ଅଛେ, ମାନେ ଦାମୀ ପିଲାମାନେ କାଣା କାଣା ବଲସନ୍। ତ ଚାଲ ଭାତ୍ ମାଗମା, ପଖାଲ ମାଗମା, ଖାଏମା। ତ ଗାଇସ୍, ସେନ୍ତି ବି ଟାଇମ୍ ହେଇଗଲା ନା, ମୁଇଁ 15 ମିନିଟ୍ ପରେ ଫିର୍ ମୁଇଁ ଶୁରୁ କରୁଛେଁ। ତ ମୁଇଁ ତୁନ୍ ମାଗି ଯିମା, ରେଡ଼ି ହେଲା ନାଇଁ କେନି, ଚାଲ। ଭାତ୍ ରେଡ଼ି କରିଦେଇଥ, ମୁଇଁ ଆଇଲେ ଖାଇମି, ଖୁବ୍ ଭୋକ୍ ଲାଗୁଛେ। ଝି, ଝି, ମତେ ନାଇଁ ଦି କରି ଖାଇ ଦଉଛେ, ଦେଖୁଛ, ତୁନ୍ ରାନ୍ଧା ହେଇଗଲା ନା, ଲେକିନ୍ ଡାଲି ଦେଲା। ତୁନ୍ ଦିଆ ହେଇଛେ? ସତେ? ନୁନି, ତୁନ୍ ଦେଖ। ତ ଦେଖୁଥିବ, ମୋର୍ ଝି ଭାତ୍ ଖାଉଛେ ହେତେ। କେନ୍ତା ଲାଗୁଛେ ଝି ତୁନ୍? ଖୁବ୍ ବଢ଼ିଆ ଲାଗୁଛେ। ଖୁବ୍ ବଢ଼ିଆ ଲାଗୁଛେ। ତ ଆମେ କେନ୍ତା ଜାନମା? ମୁଇଁ ଖାଇଲା ପରେ ମୁଇଁ ତମକେ କହେମି ଭଲ୍ ଲାଗୁଛେ କି ନାଇଁ ଲାଗୁଛେ। ନିଜେ ରାନ୍ଧଲା ଲୋକ୍ ଠକି ବି ଦେଇପାରନ୍। ଖାଇ ଦେଖ। ଠିକ୍ ଅଛେ। ତ ଦେଖୁଥିବ, ତୁନ୍ ଆନା ଦିଆ ହେଇଛେ, ବହୁତ ଭଲ୍ ଲାଗୁଛେ, କେନ୍ତା ଜଣା ନାଇଁ ପଡ଼ବା, ଖାଇଲା ପରେ ଜଣା ପଡ଼ବା। ତ ଚାଲ ଟେଷ୍ଟ କରବା ଲାଗି। ସାଙ୍ଗେ ସାଙ୍ଗେ ମୋର୍ ଝି କହେଲା ଟେଷ୍ଟ କର ଦେଖୁଁ। ଆହା, କି ମସ୍ତ ଲାଗୁଛେ, ବିଶ୍ୱାସ କର। ଆସ ଆମର ଗାଁକେ ବୁଲି, ନ ତମର ଗାଁରେ ଥିଲେ ବି ମାଖନ୍ ପତର୍ କେ କାଣା କାଣା ମିଶା ହେଇଛେ ନି? ଜହ୍ନି, ମାଖନ୍ ପତର୍, ଆଉ ମାଖନ୍ କଷି। ତ ଜହ୍ନି, ମାଖନ୍ ପତର୍, ମାଖନ୍ କଷି, ତାପରେ ଲେସୁନ୍, ତେଲ୍, ସୋରଷ, ଜିରା ଏନ୍ତା ମିଶିକି ରନ୍ଧା ଯାଇଛେ, ବହୁତ ଟେଷ୍ଟ ଲାଗୁଛେ। ତ ଗାଇସ୍, ତମେ ଦେଖୁଥିବ ମୁଇଁ ତୁନ୍ ମାଗି କରି ଆନଲି, ଖାଇଲା ପରେ ଜଣା ପଡ଼ବା ଭଲ୍ ଲାଗୁଛେ ନାଇଁ ଲାଗୁଛେ। ତମେ ତ ଜାନିଛ, ଯିଏ ବି ଯଦି ରାନ୍ଧିଥିବା ବୋଲେ ଭଲ୍ ନାହାନ୍ ବୋଲୁଥିବା, ବୋଲେ ଖରାପ ହେଇଥାଉ କି ଯେନ୍ତା ବି ହେଇଥାଉ, ଲେକିନ୍ ଭଲ୍ ନାହାନ୍ କହେବେ। ତ ଖାଇଲା ପରେ ଆମେ ଜାନମା। ଖାଇନି ଭଲ୍ ଲାଗଲା, ଲେକିନ୍ ପଖାଲ ସାଙ୍ଗେ ଭାତ ସାଙ୍ଗେ ଖାଇଲେ କେନ୍ତା ଲାଗ୍ବା, କେନ୍ତା ନାଇଁ, ତମେ ଜାନିଛ, ମୁଇଁ ଜାନିଛେଁ। ତ ଖାଇଲା ପରେ ସିନା ଜଣା ପଡ଼ବା। ଚାଲ, ରିସେଣ୍ଟଲି ମୁଇଁ ଆସିଗନି ଆମର୍ ଘରକେ, ତମେ ଦେଖୁଥିବ। ତ ଭାତ ପେଚ୍ କାହିଁ ଗଲା, ରେଡ଼ି ହେଇଛେ କି? ତ ଚାଲ ବସମା। ତ ଗାଇସ୍, ଦେଖୁଥିବ ଆମର୍ ଘରେ ଆନି କରିଦେଲେ। ଏଇଟା ଆମର୍ ଘରେ କାଏଁ ତ ରାନ୍ଧିଛନ୍ ଯେ ମୁଇଁ ତ ଜାନେ ନାଇଁ। ଏଇଟା କାଣା କାଣା ରାନ୍ଧା ହେଇଛେ? ଆଲୁ ଆର୍ ମାଖନ୍ ରନ୍ଧା ଯାଇଛେ, ତ ଖାଇଲା ପରେ ଜଣା ପଡ଼ବା। ଏଇଟା ଦେଖୁଛନ୍, ମୋର୍ ଭାଇ ଖାନା ଖାଇ ଦଉଛେ। ହଁ, ଭଲ୍ ଲାଗୁଛେ ଏବେ? ଖାନା ଖାଇଲୁ ନା? ବାପା କାଇଁ ଯାଇଛେ? ମାଟ୍ ଲିପି ଯାଇଛେ। ମାଟ୍ ଲିପି ଯାଇଛେ, ଭୁଇ ଯାଇଛେ? ଭୁଇ ଯାଇଛେ। ହଁ, ମାଟ୍ ଭୁଇ ଯାଇଛେ। ତ ଚାଲ ଗାଇସ୍, ବେଶୀ ଟାଇମ୍ ହେଇଗଲା, ଖାନା ଖାଏମା। ଦେଖୁଛ, ଖାନା ରେଡ଼ି ହେଇଗଲା। ତ ଗାଇସ୍, ଦେଖୁଥିବ ତମେ, ମୁଇଁ ବର୍ତ୍ତମାନ ପଖାଲ ଠାନ୍ ବସି ସାରିଲି ନା, ପଖାଲ ଦେଇଦେଲେ ନା, ବାସ୍ ଏବେ ଖାଇବା ଅଛି, ଟେଷ୍ଟ କରବା ଅଛି, କେନ୍ତା ଲାଗୁଛେ, ଚାଲ ଖାଏମା। ତ ଗାଇସ୍, ଏଟା ମିର୍ଚା, ଏ ମିର୍ଚା ବହୁତ ରାଗ, ତମେ ଘର ଆଖ ପାଖେ ଥିବା ବି ଟେଷ୍ଟ କରବ। ବାପା, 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 ଖୁବ୍ ରାଗିଗଲା। ଏତେ ରାଗ ଯେ କୁହ ନାଇଁ ନା। ତ ଆଜିର ବାସି ପେଜ୍ ବି ଭଲ୍ ଥିଲା, ତୁନ୍ ବି ଭଲ୍ ଥିଲା, ଆମର୍ ଘରର ତୁନ୍ ବି ଥିଲା, ମାଗି ଆନଲା ତୁନ୍ ବି ବସ୍ ପୁରା ବହୁତ ଭଲ୍ ଥିଲା। ଦେଖୁଥିବ ମୋର୍ ମା, ମୋର୍ ବାପା ଏଠି କାମ କରି ଯାଇଥିଲେ, ବହୁତ ଟେନସନ୍ ହଉଛନ୍, ଖାଲି ଭିଡ଼ିଓ ଭିଡ଼ିଓ ବନଉଛ ବୋଲିକରି। ତ ଗାଇସ୍, ଆଜିର ଭିଡ଼ିଓ ମୁଇଁ ଏତ୍କିରେ ଖତମ୍ କରବାର୍ ଲାଗି ଚାହୁଁଛେଁ। ତ ନେକ୍ସଟ ଭିଡ଼ିଓ ନେ ଦେଖା ହେମା। ଭଗବାନକେ ଡାକ, ମୁଇଁ ବି ଭଲ୍ ଥାଏଁ, ତମେ ବି ଭଲ୍ ଥ, ମତେ ସପୋର୍ଟ କର, ଲାଇକ୍ କର, ସବସ୍କ୍ରାଇବ୍ କର।